ନମସ୍କାର, ଜୟ ମା ସମଲେଇ। ଦେଖୁନ୍, ଆଜି ଫେନ୍ ଇଟା ସମ୍ବଲପୁରୀ ଆପଣମାନଙ୍କର ଲାଗି ବାଛି ବାଛିକି କେତେଟା ସମ୍ବଲପୁରୀ ସପ୍ତା ଉପରେ ଶାଢ଼ୀ ମୁଇଁ ଆନିଛେଁ, କଟନ୍ ଉପରେ। ଆଉ ଦେଖୁନ୍, ଲାଷ୍ଟ ତକ୍ ଭିଡ଼ିଓକେ ଦେଖୁଥାଉନ୍। ଆର୍ ଲାଷ୍ଟ ତକ୍ ଆହୁରି ଆହୁରି ବହୁତ ବଢ଼ିଆ ଡିଜାଇନ୍ ମାନେ ବି ପାଇଯିବେ, ଭଲ୍ ଭଲ୍ ଡିଜାଇନ୍ ମାନେ ଅଛେ। ଆର୍ ଇତାର୍ କଲର୍ ମାନେ ତ ଦେଖୁଛନ୍, ଡିଜାଇନ୍ ବି ଦେଖୁନ୍। ଇଟା 7300 ଟଙ୍କା। ଇଟା ଗୁଟେ ମେରୁନ୍ କଲର୍ ଉପରେ। ଆଉ ଇଟା ଦେଖୁନ୍, ଗୁଟେ ପିଙ୍କ କଲର୍ ଉପରେ ଗ୍ରୀନ୍ ବର୍ଡର ଅଛେ, ତିନିଟା ବର୍ଡର ଉପରେ। ୟେଲୋ, ଇଟା ଗୁଟେ ଦେଖୁନ୍, 7000 ଟଙ୍କା, ୟେଲୋ ଉପରେ ମାଛ ବର୍ଡର, ସବୁଥିରେ ମାଛ ବର୍ଡର ଅଛେ। ଆର୍ ଯେନ୍ଟା ବି ଅର୍ଡର କରବେ, ମୁଇଁ ତ ଅଲରେଡ଼ି ପ୍ରାଇସ୍ ମାନେ ମୁଇଁ ମେନସନ୍ କରିଦେଇଛେଁ। ଯେନ୍ଟା ବୁକ୍ କରବେ, ମତେ ସ୍କ୍ରିନସଟ୍ କରିକି ହ୍ୱାଟ୍ସଆପ୍କେ ସେଣ୍ଡ କରୁନ୍। ତା ଭିଡ଼ିଓ ବି ଯଦି କହିବେ, ମୁଇଁ ଭିଡ଼ିଓ ପଠେଇ ପାରମି। ଆଉ ପ୍ରାଇସ୍ ମାନେ ତ ଅଲରେଡ଼ି ମୁଇଁ ହୋଲସେଲ୍ ରେଟ୍ ମାନେ ଦେଇ ଦେଇଛେଁ। ଇଟା ଗୁଟେ ଦେଖୁନ୍, 8000 ଟଙ୍କାରେ ଏତେ ଶସ୍ତା ଶାଢ଼ୀ କେହେନି ବି ନାଇଁ ପାଉନ୍। ବହୁତ ବଢ଼ିଆ କଲର୍ ବି ଅଛେ ଆଉ ଡିଜାଇନ୍ ଦେଖୁଛନ୍ ତ ଆପଣମାନେ, ପୁରା ମସ୍ତ ଦିଶୁଛେ। ସପ୍ତା ତ ଆପଣମାନେ ଜାଣିଥିବେ, ସମସ୍ତଙ୍କୁ ହିଁ ମାନେ ତ ସପ୍ତା ଉପରେ ହିଁ ସବୁ ଶାଢ଼ୀ ବି ଭଲ୍ ଲାଗ୍ସି। ଆଉ ଦେଖୁନ୍, ଇତାର୍ ପ୍ରାଇସ୍ ମାନେ ବି ବହୁତ ଠିକ୍ ଠିକ୍ ରେଟ୍ ମାନେ ଅଛେ। ଜାଣିଥିବେ, ସପ୍ତା ଶାଢ଼ୀ ମାନେ ଅଧିକା ରେଟ୍ ମାନେ ବି ଥିସି। ଆଉ କଲର୍ ଉପରେ ଦେଖୁନ୍, କଲର୍ ବି ତ ବହୁତ ବହୁତ ବଢ଼ିଆ କଲର୍ ଉପରେ, ଡିଜାଇନ୍ ଉପରେ ବହୁତ ଭଲ୍ ଡିଜାଇନ୍ ଅଛେ। ଆର୍ ବି ସିଲ୍କ ଶାଢ଼ୀ ପାଟ ମାନେ ବି ନୂଆ ଡିଜାଇନ୍ ଉପରେ ଆସିଛେ। ମୁଇଁ ଅଲରେଡ଼ି ଭିଡ଼ିଓ ବି ସେଟା ମୁଇଁ ଭିଡ଼ିଓ ହେଇଯାଇଛେ, ମୁଇଁ ଦେଇ ନାଇଁ ପାରବାର୍ ଗ୍ରୁପ୍ରେ, ମାନେ ୟୁଟ୍ୟୁବ୍ରେ। ମୁଇଁ ସେଟା ଅପଲୋଡ଼ କରିଦେମି, ଦେଖିଦେବେ କାଲି। ଆଜି ଦେଖୁନ୍, ଇଟା କଟନ୍ ଉପରେ। ଆଉ ପ୍ରାଇସ୍ ମାନେ ବି ତ ହୋଲସେଲ୍ ରେଟ୍ରେ ମିଲି ଯାଉଛି, ଅଲରେଡ଼ି ବୁକିଂ ମାନେ ବି ହେଇଯାଉଛି। ଆପଣ ଦେଖୁନ୍, ଯେନ୍ଟା ଅର୍ଡର କରିବେ, ମତେ ସ୍କ୍ରିନସଟ୍ କରିକି ପଠଉନ୍। ଆର୍ ବି ଡିଜାଇନ୍ କହିଲେ ମୁଇଁ ଆହୁରି ବି ବହୁତ ଭଲ୍ ଡିଜାଇନ୍ ମାନେ ଅଛେ, ଆପଣଙ୍କୁ ସେଣ୍ଡ କରିଦେମି। ଆର୍ ଇଟା ଦେଖୁନ୍, ମନ୍ଦିର ଉପରେ ଅଛେ, ପ୍ରାଇସ୍ ହଉଛେ 8000 ଟଙ୍କା, ମାତ୍ର 8000 ଟଙ୍କା। ଇଟା ଦେଖୁନ୍, ସପ୍ତା କେନ୍ତି ଡିଜାଇନ୍ ଅଛେ, 6900 ଟଙ୍କାରେ ପାଇଯିବେ। କଲର୍ ଉପରେ ତ ଦେଖୁନ୍, କେନ୍ତି ବଢ଼ିଆ କଲର୍ ଅଛେ, କଲର୍ ତ ବହୁତ ବଢ଼ିଆ କଲର୍ ମାନେ ଅଛେ। ଇଟା ଦେଖୁନ୍, 8200 ଟଙ୍କାରେ। ଇ ଶାଢ଼ୀ ତ ବେଶୀ ଡିମାଣ୍ଡ ଅଛେ ଏବେକା, ମାନେ ଆଗରୁ ବି ଥିଲା, ସବୁବେଲେ ସେ ଶାଢ଼ୀଟା ବିକ୍ରି ହେଇଯାଏ। ଆଉ ଇଟା ଦେଖୁନ୍, ଅଫିସିଆଲ ଟାଇପ୍ର ଶାଢ଼ୀ ଅଛେ, 6900 ଟଙ୍କା, ସିମ୍ପଲ୍ ଡିଜାଇନ୍ ଅଛେ, 6900 ଟଙ୍କା ମାତ୍ର। ବଡ଼ ତିନିଟା ବର୍ଡର ଉପରେ ମାଛ ବର୍ଡରରେ। ଆଉ ଯେନ୍ଟା ବି କରବେ, ଜଲ୍ଦି ଜଲ୍ଦି ହିଁ କଣ୍ଟାକ୍ଟ କରୁନ୍।